ହ୍ୟାଲୋ, ହାଏ, ଜୟ ଜଗନ୍ନାଥ। ଆଏଜ୍ ଆମେ ବାହାରି ଯାଇଛୁଁ, ବର୍ଷା ପାଗ୍ ତ ନିନ, ଖରା ଅଛେ, ବାଦଲ୍ ଅଛେ, ତ ବାହାରି ଯାଇଛୁଁ, ଫଲା ଜଗଉଛନ୍, ତ ଯାଇଛୁଁ, ଆମେ ବି ଯାଇଛୁଁ ଟିକେ ଫଲା ଜଗାବାର୍ ଲାଗି। ଦେଖୁଁ ଚାଲ କେନ୍ତା କାଣା ଜଗା ହଉଛେ। ଆମେ ତ ଚାଲି ଚାଲି ଯାଉଛୁଁ। ଏଖେନ୍ ଏଇଟା ଗୁଟେ ପଡୁଛେ। ଯେନେ ଜଗୁଛନ୍ ପୁହଞ୍ଚା ପୁହଞ୍ଚି ହେଇଗଲୁନ, ଆଉ ଟିକେ ବାଟ୍ ଅଛେ। ଏଇଟା ଆମର୍ ପାଏର୍ରେ ଆମେ ଚାଲିକି ଯାଉଛୁଁ। ଆଉ ଏଇଟା ଧୀରେ ଧୀରେ ଚାଲବାର୍ ଲାଗି ପଡୁଛେ, କେନ୍ସି କି ଆଜକାଲର ପାଏର୍ଟା ଏଇଟା। ଆଉ ଏଇଟା ହଉଛେ ଗୁଟେ ଖେତ୍ ନୁ ଆଉ ଗୁଟେ ଖେତ୍କି ଆମେ ପାଏନ୍ ନଉଛୁଁ, ପାଏନ୍ର ପ୍ରୋବ୍ଲେମ୍ ହଉଛେ ହେଥିର୍ ଲାଗି। ଆଉ ବର୍ଷା ବି ତ ଠିକ୍ରେ ନି ଆସ୍ବାର୍ ନା, ହେଥିର୍ ଲାଗି ଗୁଟେ ଖେତ୍ରେ ପାଏନ୍ ଆସୁଛେ, ନଦୀରୁ କନେକ୍ସନ୍ ଅଛେ ବେଲେ ହେଟା ଆଉ ଗୁଟେ ଖେତ୍କେ ଯାଉଛେ। ହେଟା ବି ଯଦି ପାଏନ୍ ଫୁଲ୍ ହେଇଯିବା ହେଲେ ଆମର୍ ଏଟା ହେଲେ ହଲ୍ କାଦୋ କରିକି ଜଗା ହେବା। ତ ଏଟା ପାଏନ୍ ଫୁଲ୍ ହେଇଗଲାନ। ଆଉ ଇଆଡ଼େ ଆଉ ଦେଖିପାରୁଥିବେ, ଇଆଡ଼େ ଆମର୍ ସବୁ ଆସିଛନ୍ କେତେଟା ଜଗାବାର୍ ଲାଗି, ତ ସେମାନେ ଜଗଉଛନ୍। ଏଟା ଗୁଟେ କିଏ ଗୁଟେ ତାର୍ ଭାଗ୍ଟା ଇନେ ରଖିଛେ ଫଲାଟା, ଆଉ ଏଟା ହାଇବ୍ରିଡଟା ଜଗା ହଉଛେ। ତ ଦେଖୁଁ କେତେ ବାହାରିଛନ୍ ଆଉ କେନ୍ତା କାଣା ଲଗଉଛନ୍ ଯେ। ଚାଲ ଦେଖମା, ପହଞ୍ଚି ଆସ୍ଲାନ। ଏଇଟା ଜାଗା ଜାଗା ସବୁ ମଢ଼େଇଛନ୍ ନିଜର୍ ଭାଗ୍ରେ। ଆମର୍ ଆଡ଼େ ତ ସବୁ ଠିକା ମାରସନ୍। ଠିକା ମାରସନ୍ କହିଲେ ସଭେ ଇଏ ନିଜ ନିଜର୍ ଭାଗ୍ରେ ନେଇଯାଇସନ୍। ଆମର୍ ଆଡ଼େ ଗୁଟେ ବାଡ଼ି ଥିସି, ଯେନ୍ଟା କି ଆମେ ଡାଙ୍ଗ କହେସୁଁ, ଆଉ ହେଟା 12 ହାତ୍ର ଥିସି। ତ ସେଟାକେ ସେମାନେ 250 ଲେଖା ନେଇଯାଇସନ୍, ଏକ୍ ଡାଙ୍ଗକେ କହେସନ୍ ହେଟା। ତ ହେନ୍ତା ଯେ ଯେନ୍ତା ତାଙ୍କର୍ ଯେତ୍କି ଡାଙ୍ଗ ଦିନେ ଥି ମାରି ପାରବ, ହେତ୍କି ଡାଙ୍ଗ ଜଗାବ। ଯେନ୍ତା 1000, ଯେନ୍ତା 1500 ଦିନକୁ କମେଇ ପକାସନ୍, ଯେ ଦୁଇ ତିନି ଲୋକ୍ ମିଶିକି ବି କରସନ୍। ଆଉ ଏଇଟା ସବୁ ମିଶିକି ବି କରୁଛନ୍, ଆଉ ଏଇଟା ଅଲଗା ଅଲଗା ବି କରୁଛନ୍, କେତେଟା ଗ୍ରୁପ୍ରେ ବି କରସନ୍। ଏଟା ସବୁ ଜଗେଇଛନ୍। ଆଜ୍ ତ ବହୁତ ବାହାରି ଯାଇଛନ୍, ଏନ୍ତାରେ ମିଶିକି ବହୁତ ବାହାରି ଯାଇଛନ୍। ଏନ୍ତା ଠିକା ଦେଇଦେବ ହେଲେ, ଆଉ ଲେବର୍ ହିସାବରେ କଲେ ଟିକେ ବେଶୀ ଖର୍ଚ୍ଚା ବି ହେଇଯାଇସି, ତ ଏଇଟା କଲେ ସୁବିଧା ହେସି, ବେଶୀ ଭଲ୍ ବି ଜଗାସନ୍। ତ ଏଇଟା ଜଗା ଚାଲିଛେ ଆମର୍। ଆଉ ଏଇଟା ବି ଆମେ ପାଏନ୍ ସବୁ ଇଏ କରିକି କରିଥିଲୁ, ତାପରେ କାଦୋ କରିକି ଏଇଟା ଜଗେଇଛନ୍। ଆଉ ଇଆଡ଼େ ସବୁ ଡ୍ରାଇଭରଟା ଆମର୍ କାଦୋ କରିକି ଏଇଟା ବାହାରୁଛେ ଖେତ୍ରୁ, ସାର୍ ସୁରି ବୁନବାର୍ ଲାଗି ଆସୁଛେ। ସାର୍ ବସ୍ତେ ଗୁଟେ ନେବା ଆଉ ବୁନବା। ଆଉ ଚାଲ ଆଗକେ ଦେଖୁଁ ଯେନ୍। ଆଉ ଇଟା ଆମେ ପହଞ୍ଚି ଗଲୁନୁ ଆମର୍ ଫଲା ଘାରିକେ, ଯେନେ ଫଲା ପକାସନ୍ ହେଟାକେ ଆମର୍ ଆଡ଼େ କହେସନ୍ ଫଲା ଘାରି, ଏଥିର୍ଲାଗି ଫଲା ଘାରି କହୁଛେ। ଆଉ ଇଆଡ଼େ ଆମର୍ ଫଲା ପକା ହେଇଛେ, ଦେଖିପାରୁଥିବେ। ଇଆଡ଼େ ବଡ଼ ମା ବୋଧେ ଲାଗୁଛେ ତ ପଛ୍ କରିକି ଠିଆ ହେଇଛେ। ଦେଖୁଁ ଡାକିକି, ଶୁନବା ହେଲେ ଆସ୍ବା। ଆଉ ଡାକୁଛେ ତ ଆମକେ ବି ଆସ କହିକି କହୁଛେ। ଆଉ ଇଆଡ଼େ ସବୁ ଏଇଟା ଅଧା ଘିଚିଛନ୍ ଆଉ ଅଧା ଅଛେନ। ଏଟା ଆଉ ଖରା ମାସେ ଆମର୍ ଚାଷ୍ ହେସି, ହେଥିର୍ ଲାଗି ଏଟା ତାର୍ଟା ଦିଆ ହେଇଛେ, ଆଉ ନି ଅଲଗେ ହେଥିର୍ ଲାଗି ବି। ଆଉ ଇଆଡ଼େ ଆମର୍ ସାର୍ ବି ନେଇକି ଯାଉଛନ୍ ଖେତ୍ରେ ବୁନବାର୍ ଲାଗି। ଦେଖୁଁ କେତେ କରି ପାରୁଛନ୍ ଆଜି, ଆଉ କେତେ ସରବା ଯେ। ଆଉ ଇଆଡ଼େ ହେଇଛେ। ଆଉ ଇଟା ଆମେ ଘର୍ ପଲେଇ ଆସ୍ଲୁ ଜଗେଇ ଜୁଗା କରି। ଆଉ ଫୋନ୍ ଧରବାର୍ ଲାଗି କେହି ନି ଥାଇ, ହେଥିର୍ ଲାଗି ଆମର୍ ଭିଡିଓ ବନେଇ ନି ପାରଲୁ। ଆଉ ଏଇଟା ପଲେଇ ଆଇଲୁ। କେତେ ଟିକେ ଖରା ବି କରୁଛେ, ସୁନ୍ଦର, ବଢ଼ିଆ ସୁନ୍ଦର ଦେଖାଯାଉଛେ। ଆଉ ଗୁଟେ ନୋଟିସ୍ କରବ, ଆମର୍ ଇନେ ଇନ୍ଦ୍ରଧନୁ ଆଜ୍ ବାହାରିଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଥିଲା। ଆଉ ଇଟା ଯେନ୍ଟା ଆମେ ବହୁତ ଆଗରୁ ଲଗେଇଥିଲୁ, ହେଟା ଟିକେ ସେ ପଲଟି ଗଲାନ, 15 ଦିନ ହେଇଗଲା କହିକି। ଆଉ ହେଥି ବି ଟିକେ ଟିକେ ପାଏନ୍ ଭର୍ତ୍ତି ହେଇଯାଇଛେ। ଆଉ ବଢ଼ିଆ ସୁନ୍ଦର ଦେଖାଯାଉଛେ। ଟିକେ ଟିକେ ଖରାକୁ ବାଦଲ ପାଗ୍, ଆଉ ଆମର ଇନ୍ଦ୍ରଧନୁ ବି ବାହାରିଛନ୍, ଆଗ ଭିଡିଓରେ ଅଛେ, ଦେଖିପାରବ। ଆଉ ଏଇଟା ଆମେ କଚା ସଡ଼କରେ ଆମର ଯାଉଛୁ, ବର୍ଷା ଆସିଛେ ତ କାଦୋ ବି ହେଇଯାଇଛେ, ତ ଚାଲବାର୍ ଲାଗି ମୁସ୍କିଲ ହଉଛେ, ତ ଚାଲବାର୍ ଲାଗି ତ ପଡ଼ବା ଆଉ। ବାକି ସୁନ୍ଦର ଆଜ୍ ବହୁତ ସୁନ୍ଦର ଦେଖାଯାଉଛେ। ଆଉ ଆଜି ରବିବାର ଯେହେତୁ, ତ ଆମର୍ ଗାଁରେ ରବିବାର ଦିନ ବଜାର ବସ୍ସି ସପ୍ତାହକେ ଥରେ। ତ ଏମାନେ ସବୁ ଯାଉଛନ୍, ମା ମାନେ ସବୁ କିଏ କିଏ ଯାଇଥିଲେ ବଜାରକେ। କାଣା ବନେଇଥିଲ? ଆଉ ଇଟା ବଜାରନୁ ସବୁ ତାଙ୍କର ଆସୁଛନ୍। ଆଉ ଇଟା ଆମର ଗାଁର କୁକୁରମାନେ କାଞ୍ଜି ଟିକେ ଯଉଛନ୍ ବଜାର ଆଜ୍, କାଞ୍ଜି କି ଟିକେ ପକଡ଼ି ବୁଲଡର ଖାଇବାର୍ ଲାଗି ମିଲିଯିସି ବଢ଼ିଆ କହିକି। ଆଉ ଇ ମାନେ ହେଲା ଆମର ଟିକେ ଭଞ୍ଜା ମାନେ, ମାମୁଁ ଘରକେ ଆସିଛନ୍, ଟିକେ ବର୍ଷା ଦିନେ ଫଲା ଟିକେ ଜଗାମୁ, ମାମୁଁର ଟିକେ ସାହାଯ୍ୟ କରିଦେମୁ କହିକି। ତ ବଦମାସି ଟିକେ ଆଉ ନି କରବେ କି? ବଦମାସି ନି କଲେ ମାମୁଁ ଘର ଆସବାର କାଏଁ ଫାଇଦା? ମାମୁଁ ଘର ଆସିଛି, ମାମୁଁ ଘର ଆସିଛି, ମାମୁଁ ଘର। ଆଉ ଇଟା ହେଲା ଆମର ଗୁଟେ ବାଇ। ତ ଟିକେ କଥା ହେଇ ଲାଗ୍ସି, ଆଏଲା ଗଲା ବେଲେ କଥା ନି ହେଲେ କହେବେ ନି ହେଲେ, ତ ହେଥିଲାଗି ଭଲ୍ କଥା।